ନମସ୍କାର। ଆପଣମାନକେ ମୁଇଁ ମୋର୍ କଳାହାଣ୍ଡି ପିଲା ବ୍ଲଗ୍ସ ନେ ସ୍ୱାଗତ କରୁଛେଁ। ଆର୍ ଆପଣମାନେ ସବୁ ଭଲ୍ ନେ ଥିବେ, ଖୁସି ନେ ଥିବେ, ଆଶା କରୁଛେଁ ମୁଇଁ। ଆର୍ ମୋର୍ କଳାହାଣ୍ଡି ବାସୀ ସବୁ ଲୋକ୍ ଖୁସି ନେ ଥିବେ, ଆନନ୍ଦମୟ ନେ ଥିବେ। ଆଜିର୍ ଟପିକ୍ ହେଲା, ଆଜି ଗୁଟେ କାହାଣୀ କହେବାର୍ ଲାଗି ଚାହୁଁଛେଁ। ଗୋଆ ନେ 4 ଦିନ ହେଲା ପାଏନ୍ ନାଇଁ ଆସବାର୍। ପାନିର୍ ଲାଗି ବହୁତ କଲବଲ ଲାଗୁଛେ। ଗାଧବାର୍ ଲାଗି ବି ଇ ଛୋଟିଆ ଝରନା ଗୁଟେକେ ଆସବାକେ ପଡୁଛେ। ଇ ଛୋଟିଆ ଝରନା ଗୁଟେ ଅଛେ ବୋଲିକିନା ଚଲୁଛେ। ଆମର୍ ରୁମ୍ ନୁ ମିନିମମ୍ ବି 100-200 ମିଟର ହେବା ଝରନା ଗୁଟେ। ଧୀରେ ଧୀରେ ପାଣି ଆସୁଛେ ବୋଲିକିନା ଆମେ ଖେଇ ପାରୁଛୁ, ପାଣି ପିଇ ପାରୁଛୁ। ବହୁତ ଅସୁବିଧା ହଉଛେ, ବହୁତ ପାଣିର୍ ଲାଗି, ବହୁତ ପିଇବାର୍ ଲାଗି ବି ବହୁତ କଲବଲ, କିଣିକିନା ପିଇବାକେ ପଡୁଛେ। ଆର୍ ଲୋକ୍ କହୁଛନ୍ କେନେ ଯେ ପାଇପ୍ ଫାଟି ଯାଇଛେ, ଏନ୍ତା ମଝି ମଝି ନା ପାଣି ବନ୍ଦ କରିଦେ। चीटिंग करता है तू, चीटिंग, चीटिंग, चीटिंग करता है तू। ବହୁତ କଲବଲ କରିଦେସି। କାଣା କରାଯିବା, ବହୁତ କଷ୍ଟ ନେ ଆମେ ଚଲୁଛୁଁ। ଡ୍ୟୁଟି ଯିବାକେ ବି ପ୍ରୋବ୍ଲେମ୍ ହେସି, ଖାନା ପିନା ଖାଇବାକେ ବି ପ୍ରୋବ୍ଲେମ୍ ହେଇଯାଇସି, ପାଣି ପିଇବାକେ ବି ପ୍ରୋବ୍ଲେମ୍ ହେଇଯାଇସି, ଗାଧବାକେ ବି ପ୍ରୋବ୍ଲେମ୍ ହେଇଯାଇସି, ବହୁତ ପ୍ରୋବ୍ଲେମ୍ ପାଣିର୍ ଇନେ। अच्छा, हमको सिखा रिया है। ଆରୁ ମଜାକ ବନେଇକିନା ରଖିଦେଇଛେ ସବୁ ଜିନିଷ୍କେ କି ପାଣି ନାଇଁ ଆସବାର୍, ଆମେ କେନ୍ତା ରହିମୁ, ସେ କିଛି ନାଇଁ ଜାନବାର୍ ସରକାର। ଖାଲି ପାଣି ଟିକେ ଆସୁଥିଲେ କେତେବେଲେ ବନ୍ଦ ହେଇଯାଉଛେ, କେତେବେଲେ ଆସୁଛେ, କେତେବେଲେ ପାଣି ଧୀରେ ଧୀରେ ଆସୁଛେ। ବହୁତ କଲବଲ ଲାଗିଯାଉଛେ। ଏବେ ତ 4 ଦିନ ହେଲା ପାଣି ଏକା ନାଇଁ ଆସବାର୍। 4 ଦିନ ହେଲା ଯେନ୍ତା କେନ ଅଛୁଁ ଯେ ନାଇଁ କହନା। वाह, क्या सीन है, वाह, क्या सीन है! ଆର୍ ଏଇଟା ଛୋଟିଆ ଝରନା ଗୁଟେ ଅଛେ, ଝରନା ନେ ଏକା ଟିକେ ଟିକେ ପାଣି ଆସୁଛେ ବୋଲିକିନା ସବୁ ଲୋକ୍ କପଡ଼ା ଲତା ସବୁ ଧୋଉଛନ୍ ଇନେ ଆସିକିନା। ପାଣି ଫାଣି ଉପରେ ପାଣି ମିଲସି ଗୁଟେ ଝରନା ପାଣି, ସେନୁ ପାଣି ନେଇକିନା ପିଉଛନ୍ ସବୁ ଲୋକ୍, ନଦୀର୍ ପାଣି ଏକା ପିଉଛନ୍। କାଁ କରାଯିବା? ଜୀବନ ଜିଇଁବାର୍ ଲାଗି ତ ପାଏନ୍ ପିଇବାକେ ପଡ଼ବା, ଆର୍ ପାଏନ୍ ତ କେନୁ ବି ଖୁଜବାକେ ପଡ଼ବା। ହେଥିର୍ ଲାଗି ପାଣି ଖୁଜିକିନା ଏକା ସବୁ ଲୋକ୍ ପିଉଛନ୍। ଆରୁ ମୁଇଁ ଏତ୍କି ଅନୁରୋଧ କରବି, ଇ ଜିନିଷ୍ ମାନେ ନେଇ କରନ୍, ଲୋକକେ ହଇରାଣ ନେଇ କରନ୍, ଲୋକକେ ପାଣି ସହଯୋଗ କରନ୍। ରୁମ୍ ପାତ୍ରମ୍ ଲୋକ୍ ମନକେ ବି ପାଣି ନାଇଁ ମିଲବା, କେନୁ ଆନବେ ଆର୍ ପିଇବେ? ହେଥିର୍ ଲାଗି ସେମାନେ ବି କଲବଲ ହେଇଯାଉଛନ୍। ତ ମୁଇଁ ଆପଣମାନକେ ଏତ୍କି ଅନୁରୋଧ କରବି, ପାଇପ୍କେ ଜଲ୍ଦି ବନାହନ୍, ଯେନ୍ଠାନେ ଫାଟିଛେ ସେଠାନେ ଜଲ୍ଦି ଟିକେ କରନ୍, ଆପଣଙ୍କ ବି ମଙ୍ଗଳ ହେବା, ଆରୁ ଆମର୍ ବି ମଙ୍ଗଳ ହେବା। ଆମେ ବି ଡ୍ୟୁଟି ବରାବର ଯାଇପାରମୁ, ଘରର୍ ଲାଗି କିଛି ପଇସା କମେଇ ପାରମୁ। ଆରୁ ଡ୍ୟୁଟି ଯିବାର୍ ଲାଗି ତ ସକାଲୁ ଗାଧବାକେ ପଡ଼ସି। 4 ବଜେ ରାତିନୁ ଗାଧେଇକିନା ମୁଇଁ 5 ବଜେ ଡ୍ୟୁଟି ଯାଇସି। ଟିକେ ନାଇଁ ଗାଧେଇ ବେଲେ ଭଲ୍ ନାଇଁ ଲାଗେ। ହେଥିର୍ ଲାଗି ପାଣି ଜରୁରୀ ହେ ଆମର୍ ଲାଗି, ଡ୍ୟୁଟି ଯିବାର୍ ଲାଗି, ଖାସ୍ ଖାନା ପିନା ସବୁ ବନାବାର୍ ଲାଗି। ମୁଇଁ ଏତ୍କି କହୁଛେଁ, ଆପଣକେ ଅନୁରୋଧ କରୁଛେଁ କି ଆପଣ ଜଲ୍ଦି ପାଇପ୍କେ ବନାଅନ୍, 4 ଦିନ ନାଇଁ କରନ୍, ପାନି ବନ୍ଦ ନାଇଁ କରନ୍। ଠିକ୍ ଅଛେ, ମୁଇଁ ଆପଣକେ ଏତ୍କି ଅନୁରୋଧ କରୁଛେଁ। ନମସ୍କାର, ରଖୁଛେଁ।